ଦେଖନ୍ତୁ ସକାଳର ଭିଉ କେତେ ସୁନ୍ଦର, ପାହାଡ଼ ପର୍ବତ, ଚଢ଼େଇର ଚିତ୍କାର ଶବ୍ଦ କେତେ ସୁନ୍ଦର। ନମସ୍କାର ମିତ୍ରମାନେ, ଆଉ ଗୋଟେ ବ୍ଲଗ୍‌କୁ ସ୍ୱାଗତ। ମୁଁ ଏପଟେ ଏବେ କାନ୍ଥରେ ପାଣି ପକା ସରିଲା, ଏବେ ବର୍ତ୍ତମାନ ଏବେ ବଗିଚାରେ ପାଣି ପକେଇବା। ତ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ଭଲ ଲାଗିଲେ ଲାଇକ୍, ସେୟାର, କମେଣ୍ଟ କରିବେ। ସାଙ୍ଗମାନେ ଦେଖନ୍ତୁ, ଏଇଟା ହେଉଛି ଆମର ଭେଣ୍ଡି ବଗିଚା ଏବଂ କଲଡ଼ି ବଗିଚା। ଆଉ ଏପଟେ ଲାଗିଛି ମରିଚ ଏବଂ ଏପଟେ ଲାଗିଛି ଆମର ଟମାଟୋ। ଏଇଠି ଆଖୁ ଗଛ ଲାଗିଛି। ଆମ ଘର ବର୍ତ୍ତମାନ ହେଲା, କିନ୍ତୁ ପ୍ଲାଷ୍ଟର ବି ହେଇନି। ଦେଖନ୍ତୁ, ପ୍ଲାଷ୍ଟର ଜମା ବି ହେଇନି, ଏଟା ଅଧା। ଆଗର ଆମର ଯୋଉ କାନ୍ଥଟା ହେଇଥିଲା, ଏ ଟାଇପର ଆମର ଟିଣଟା ପଡ଼ିଥିଲା, ତ ଆମେ ଟିକେ ଉପରକୁ ବଢ଼େଇ ଦେଲୁ। ଏଟା ହେଉଛି ଆମର ଚୁଲିଟା। ଏପଟେ ପ୍ଲାଷ୍ଟର ଜମା ବି ହେଇନି। ଆଉ ଏପଟେ ରଖା ହେଇଛି ଆମର ଗ୍ୟାସଟା ଏବଂ ଏଠି କିଛି ପନିପରିବା ଅଛି। ଆଉ ଏଟା ଆଉ ଆମର ବନ୍ଧ। ଏପଟେ ରଖା ହେଇଛି ଆମର ଚାଉଳ। ଏପଟେ କିଛି ଟ୍ରଙ୍କ। ଏପଟେ ପିଲାମାନେ ଏଇ ଯା ଶୋଇଛନ୍ତି, ଉଠିନାହାନ୍ତି। ଆଉ ଏପଟେ ଅଛି ଗଡରେଜଟା। ଆଉ ସେଇଠି ଗୋଟେ ଉପର ରୁମ୍ ଅଛି। ଏପଟେ ଅଲଡ଼େଇକି ଭେଣ୍ଡି ଲାଗିଛି। କୋଉଠି ଅଛି? ଭିଡ଼ିଓ ଏଇଠୁ ସମାପ୍ତ କରୁଛି। ନେକ୍ସଟ ବ୍ଲଗ୍ ଦେଖାହବ ପୁଣି ଥରେ।